ନୂଆଖାଇ ତିହାର୍ ଆନିଛେ ନୂଆ ସପନ୍ ଆଉ ନୂଆ ଆଶା, ହସି ଖେଲି କରି ବିତୁ ଇ ବଛର୍, ମା ସମଲେଇ ଭରସା। ମୋର୍ ତରଫରୁ ଆପଣମାନକୁ ନୂଆଖାଇ ଜୁହାର୍। ମୁଇଁ ହଉଛେଁ ମଧୁସ୍ମିତା ଆଉ ବିଷ୍ଣୁପ୍ରିୟା କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ଆଜି ହଉଛେ ନୂଆଖାଇ, ଯେନ୍ଟାକି ଆମେ ନୂଆଖାଇ ତିହାର୍ ମନଉଛୁଁ। କେନ୍ତା କେନ୍ତା କରି ଘରେ ମନଉଛୁଁ ଆଉ କାଣା କରୁଛୁଁ, କେନ୍ ରେସିପି ବନଉଛୁଁ, କାଣା କାଣା ସବୁ କର୍ମୁ, ଆଜି ମୁଇଁ ଆପଣମାନଙ୍କୁ ଦେଖାମି। ନୂଆଖାଇ ତିହାର୍ ହଉଛେ ପଶ୍ଚିମ ଓଡ଼ିଶାର ଗୁଟେ ବହୁତ ବଡ଼୍ ପର୍ବଟେ, ଯେନ୍ଟାକି କିନି ସମସ୍ତେ ବହୁତ ଧୁମଧାମରେ ମନାସନ୍। ଆଉ ଏଇଟା ହଉଛେ ଚାଷୀମାନଙ୍କର୍ ଲାଗି ବେଶୀ ବଡ଼୍ ପର୍ବ ଏ, ଯେନ୍ମାନେ ଚାଷୀମାନେ ଧାନ୍ ଚାଷ୍ କରସନ୍ ଆଉ ସେମାନେ ନିଜର୍ ଯେତେବେଲେ ପହେଲା ପହେଲା ଧାନ୍ ହେସି, ସେ ଧାନ୍କେ ମାନେ ମା ସମଲେଇରେ କିନି ଭୋଗ୍ ଲଗାସନ୍, ଯେନ୍ଥିର୍ ଲାଗି ସେମାନେ ପ୍ରାର୍ଥନା ବି କରସନ୍ ଯେ ସବୁ ବରଷ୍ କିନି ହସି ଖୁସିରେ କିନି ତାଙ୍କର୍ ଦିନ୍ଟା ଭଲ୍ସେ ବିତୁ ଆଉ ତାଙ୍କର୍ କିନି ଚାଷବାସରେ ସବୁବେଲେ ଇମ୍ପ୍ରୁଭ୍ ହଉ ଆଉ ସବୁ ବରଷ୍ ତାମାନେ ବହୁତ ଭଲ୍ସେ ତାମାନେ ଧାନ୍, ତାମାନେ ବହୁତ ଫସଲଟା କିନି ବହୁତ ଭଲ୍ସେ ହଉ। ଇଟା ପ୍ରାର୍ଥନା କରି କରି ସେମାନେ କିନି ମା ସମଲେଇରେ କିନି ଭୋଗ୍ ଲଗାସନ୍ ଆଉ ତାପରେ ସେଇ ଧାନ୍ର ଯେନ୍ ଭୋଗ୍କେ ଆନିକରି ସେମାନେ ପ୍ରସାଦ ହିସାବେ ଖାଏସନ୍ ଆଉ ନୂଆଖାଇ ପର୍ବଟା ମନାସନ୍। ଯେନ୍ଟାକି ଆମେ ବି ନୂଆଖାଇରେ ସବୁବେଲେ ସବୁ ଧାନ୍, ନୂଆ ଧାନ୍ ଆନସୁଁ ଆଉ ସେଟାକେ କିନି ଭଗବାନ୍ ଠାନେ ପ୍ରସାଦ ଲଗାସୁଁ ଆଉ ସେଟାକେ କିନି ଆମେ ବି ଗ୍ରହଣ କରସୁଁ। ଆଉ ତାର୍ପରେ କିନି ବହୁତ ପ୍ରକାର କିନି ଖାନା ପିନା ବନେଇକିରି ଜାକ୍ ଜମକରେ ସବୁ ଜିନିଷ୍ କରିକିରି ହସି ଖୁସିରେ ସେ ଜିନିଷ୍ ଦିନ୍କେ କିନି ବହୁତ ଭଲ୍ସେ ମନାସୁଁ ଆମେ। ଆଉ କାଣା କାଣା ଆଜି ମନାଲୁ, କାଣା କାଣା କେନ୍ତା କଲୁ, ସେ ଜିନିଷ୍ଟା କିନି ଆଜି ମୁଇଁ ଆପଣମାନଙ୍କୁ ସେୟାର କରୁଛେଁ, ଯେନ୍ତିକି ସବୁ ଆଜି ଭିଡ଼ିଓରେ ମୁଇଁ ଦେଖଉଛେଁ। ଚାଲୁନ୍ ଦେଖମା କାଣା କାଣା ମୁଇଁ ସବୁ କରୁଛେଁ। ମୁଇଁ ଇହାଦେ ସକାଲୁ ଗାଧି ପାଧି ସାରିଲିନ ଆଉ ରନ୍ଧା ଘରେ ଅଛେଁ, ଯେନ୍ଟାକି ଇହାଦେ ଭାତ୍ ବସେଇଛେଁ ଆଉ ଡାଲି ବସେଇଛେଁ। ଆଉ ଇହାଦେ ଭାତ୍ ତ ହେଇଗଲାନ, ଆଉ ଇହାଦେ ମୁଇଁ ପିଠାର ଲାଗି ରେଡ଼ି କରୁଛେଁ, ଯେନ୍ଟାକି ପାନି ଗରମ୍ କରିଦେଇଛେଁ ଆଉ ଚିନି ଦେଲିନ ଆଉ ଏଥିରେ ଢାପିଛେଁ, ଟିକେ ବଏଲ୍ ହେଲେ ସେଥିରେ ମୁଇଁ ସୁଜି ପକାମି। ଇହାଦେ ମୁଇଁ ସୁଜିର ପ୍ୟାକେଟ୍କେ କାଟି ଦଉଛେଁ, ଯେନ୍ଟାକି ଇହାଦେ ସୁଜି ପଡ଼ିଯିବା ଲାଗି ପ୍ଲେଟ୍ଟେ ବି ରଖିଥିନି ଆଉ ସୁଜିକେ କାଟିଦେଲିନ। ଆଉ ପାନି ଗରମ୍ ହେଲାନ କେଁ ଟିକେ ଚେକ୍ କରୁଛେଁ। ଆଉ ସେ ସାଇଡ଼୍ରେ ମୁଇଁ ଖିରି ବସେଇଛେଁ। ଖିରିକେ ଟିକେ ଭଲ୍ କରି ଘାଣ୍ଟି ଦଉଛେଁ, ନହେଲେ ତଲେ ଲାଗିଯିବା। ଏ ଦେଖୁନ୍, ପାନି ଗରମ୍ ହେଇଗଲା, ଯେନ୍ଥିରେ କି ମୁଇଁ ଗୁଟେ ପ୍ୟାକେଟ୍ ଆଉ ସୁଜି ଦେଇକରି ଟିକେ ଘାଣ୍ଟି ଦଉଛେଁ। ଭଲ୍ସେ କିନି ପାନି ମିଶିଲେ ଆଉ ଟିକେ ସୁଜି ମୁଇଁ ଦଉଛେଁ, ତାକି କିନି ସବୁ ପାନିରେ ଭଲ୍ସେ ମିକ୍ସ ହେଇକରି ଟିକେ ହେଇଯିବା। ତାପରେ ମୁଇଁ ଢକନ୍କେ ଢାପି ଦେଉଛେଁ, ତାକି ଟିକେ ସିଝିଯିବା ବୋଲିକରି। ଆର୍ ଚନା ସିଝେଇଥିନି, ଆଉ ଯେନ୍ଟାକି ସିଝିଗଲାନ। ଇହାଦେ ମୁଇଁ ପ୍ରେସର୍ କୁକର୍ରେ ପାନି ଗରମ୍ କରିକି ରଖିଛେଁ, ଆଉ ଯେନ୍ ଭେଜିଟେବୁଲ୍ କାଟିଥିଲି, ମାଖନ୍, ବାଇଗନ୍, ଇଟା ମାନକେ ସବୁ ପାନିରେ ଧୁଇକରି ରଖିଛେଁ, ଆଉ ସାରୁକେ ନିଛୁଛେଁ। ସାରୁକେ ନିଛି ସାରିଲା ପରେ ଏଟାକେ ଛୋଟ୍ ଛୋଟ୍ କରି କାଟ୍ମି, ଆଉ ଏଟା ସେ ଭେଜିଟେବୁଲ୍ରେ ମିଶେଇକରି ଆମିଲ୍ ବନାମି। ଦେଖୁନ୍, ପାନି ଗରମ୍ ହେଇଗଲାନ, ଆଉ ସେଥିରେ ମୁଇଁ ନୁନ୍ ଏଡ଼୍ କରୁଛେଁ, ସ୍ୱାଦ ଅନୁସାରେ ନୁନ୍ ଦେବେ ଆଉ ହଲ୍ଦି ପକାଲି। ଆଉ ସାଇଡ଼୍ରେ ମୁଇଁ ଚାଉଲ୍ ଟିକେ ବୁତରେଇକରି ରଖୁଛେଁ, ଯେନ୍ଟାକି ବୁତରି ଗଲେ ତାକେ ଗ୍ରାଇଣ୍ଡ କରମି ଆଉ ଆମିଲ୍ରେ ଦେମି ପଛେକା। ଆଉ ଇହାଦେ ଦେଖୁନ୍, ସେଥିରେ ମୁଇଁ ସବୁ ଭେଜିଟେବୁଲ୍ ମାନେ ଦେଇଦେନି, ବାଇଗନ୍, ମାଖନ୍, ମୂଲା, ଏଇସବୁ ଆମିଲ୍ରେ ଲାଗ୍ସି, ସାରୁ, ଏସବୁ ଦେଇକରି ଟିକେ ଜଷ୍ଟ ଟିକେ ସିଝେଇ ଦେମି, ଯେନ୍ତିକି ଟିକେ ଜଲ୍ଦି ହେବା ବୋଲିକରି। ଆଉ ଇହାଦେ ମୁଇଁ ଶାଗ୍ ବାଛୁଛେଁ, ଭାଜି ଶାଗ୍, ଆଉ ଆଜ୍ଞା ବି କରି ଲାଗୁଛନ୍ ଜଲ୍ଦି ଜଲ୍ଦି ହେବା ବୋଲିକରି। ଜଲ୍ଦି ଜଲ୍ଦି କରିଦେଲେ କିନି ଜଲ୍ଦି ଜଲ୍ଦି ଟିକେ ବାଛବାର୍ ପଡ଼୍ସି, ଟାଇମ୍ ଲାଗ୍ସି ଯେନ୍ଥିର ଲାଗି, ସେଥିର୍ଲାଗି ସେ କରି ଲାଗୁଛନ୍। ଆଉ ଏଦି ବାଛି ସାରିଲୁନ, ଆଉ ଇହାଦେ ଆଜ୍ଞା ଏଇଟା କାଟି ଦଉଛନ୍। ଆଜ୍ଞା ତ ଏଦି ଶାଗ୍ କାଟୁଛନ୍, ଜଲ୍ଦି ଜଲ୍ଦି କାଟୁଛନ୍, ତାକି କିନି ଜଲ୍ଦି ଜଲ୍ଦି କାମ୍ ସରବା ବୋଲିକରି ହେଲ୍ପ ବି କରୁଛନ୍। ହଁ, ଇହାଦେ ମୁଇଁ ସବୁ ଭେଜିଟେବୁଲ୍ ମାନେ ତୁନ୍ ଶାଗ୍ ଯେନ୍ ଯେନ୍ଟା ଅଛେ, ମୁଇଁ ଇହାଦେ କାଟୁଛେଁ, ତରକାରୀ ବନାମି, ମିକ୍ସ ତରକାରୀ ବନାମି, ସବୁ ଜିନିଷ୍ ବନାବାର୍ ଲାଗି ଇହାଦେ ମୁଇଁ ବାହାରେ ହଲ୍ରେ ବସିକିରି ସବୁ ଭେଜିଟେବୁଲ୍ ମାନକେ ଇହାଦେ କାଟୁଛେଁ। ଇହାଦେ ମୁଇଁ ମିକ୍ସ ଭେଜିଟେବୁଲ୍ ଲାଗି ଝୁଲେର୍, ବାଇଗନ୍ ଇଟା ସବୁ କାଟି ସାରିଲିନ, ଯେନ୍ଟା କି ଇହାଦେ ମୁଇଁ ପୁଟଲ୍ କାଟୁଛେଁ। ଦେଖୁନ୍, ପୁଟଲ୍କେ ଛୋଟ୍ ଛୋଟ୍ କରି କାଟୁଛେଁ, ଯେନ୍ଟା କି ମିକ୍ସ ଭେଜିଟେବୁଲ୍ରେ ମୁଇଁ ଇହାଦେ ପକାମି ଏଟାକେ। ଆଉ ରନ୍ଧା ଘରେ ଖିରି ହେଲାନ କେଁ ବୋଲିକି ଚେକ୍ କରୁଛେଁ। ଗୁଟେ ଆଡ଼େ ତ କଢ଼େଇଟା ବସେଇ ଦେଇଛେଁ, ଆଉ ଏନୁ ଘି ଗୋଟେ ଚାମଚ ଦେଇଛେଁ, ଆଉ ସୋରଷୋ ଦେଲି, ଆଉ ଗୋଟେ ଲାଲ୍ ମିର୍ଚା ଦେଲି, ଆଉ ଶାଗ୍କେ ଯେନ୍ କାଟିଥିନି, ଇହାଦେ ମୁଇଁ ଶାଗ୍କେ ଏନୁ ଦେଇ ଦଉଛେଁ। ଶାଗ୍ ଦେଲିନ, ଆଉ ସେଥିରେ ଟିକେ ନୁନ୍ ପକାଲି, ଆଉ ଘାଣ୍ଟି ଦଉଛେଁ, ଆଉ ସେଥିରେ ଗୋଟେ ଢକ୍କନ୍ଟେ ଲଗେଇ ଦଉଛେଁ, ତାକେ ଟିକେ ସିଝବା ବୋଲିକରି। ଆଉ ଶାଗ୍ ହେଲାନ କେଁ ବୋଲି ଟିକେ ଚେକ୍ କରୁଛେଁ। ଆଉ ଇ ସାଇଡ଼୍ରେ ପ୍ରେସର୍ କୁକର୍ ବସେଇଛେଁ, ଯେନ୍କି ଚନା ସିଝେଇଥିନି ଦେଇ ଦେଇଛେଁ ଆଗରୁ। ଆଉ ଯେନ୍ ମିକ୍ସ ଭେଜିଟେବୁଲ୍, ଏଇ ଯେନ୍ ତୁନ୍ ଶାଗ୍ କାଟିଥିନି, ସେଟାକେ ବି ପ୍ରେସର୍ରେ ମୁଇଁ ଦେଇ ଦଉଛେଁ, ତାକି ଟିକେ ଜଲ୍ଦି ଜଲ୍ଦି ହେବା ବୋଲିକରି। ଆଉ ଇଆଡ଼େ ଦେଖୁନ୍, ଆଜ୍ଞା ଛତି ଆନିଥିଲେ, ପଲ୍ ଛତି, ଯେନ୍ଟାକି ସେ ଇହାଦେ ସେଟାକେ ଛୋଟ୍ ଛୋଟ୍ କରିକରି ଇଟା ଛୋଟ୍ ଛୋଟ୍ କରି ଏଟା କରୁଛନ୍। ହାତେ ସବୁ କିନି ଛୋଟ୍ ଛୋଟ୍ କରୁଛନ୍, ଯେନ୍ଟାକି ଜଲ୍ଦି ଜଲ୍ଦି ହେବା ବୋଲିକି ସେ ହେଲ୍ପ କରୁଛନ୍। ଶାଗ୍ ହେଲାନ କେଁ ବୋଲି ଚେକ୍ କରୁଛେଁ। ଦେଖୁନ୍, ଶାଗ୍ଟା ହେଇଗଲାନ, ଆଉ ମୁଇଁ ଇଟା ସାଇଡ଼୍ କରିଦଉଛେଁ। ଆଉ ଗୁଟେ କଢ଼େଇରେ ମୁଇଁ ଘି 2 ଚାମଚ ଦେଲି, ଆଉ ଇଥିରେ ସୋରଷୋ ପକାମି। ଗରମ ହେଇଗଲାନ, ସୋରଷୋ ପକାଲିନ, ସୋରଷୋ ଫୁଟିଗଲାନ। ଆଉ ଇଥିରେ ମୁଇଁ ଗ୍ରାଇଣ୍ଡ କରିଥିନି ମସଲା ଯେନ୍ଟା। ଆଜି ତ ପିଆଜ ଲେସୁନ୍ କିଛି ୟୁଜ୍ କରା ନା ଯାଏ, ସେଥିର ଲାଗି ସାଧା ଜିରା ଏଇଟା ସବୁ ଗ୍ରାଇଣ୍ଡ କରିଥିନି। ଇହାଦେ ସେଟାକେ ମୁଇଁ ମସଲାକେ ଭାଜୁଛେଁ, ହଲ୍ଦି ବି ପକାଲି, ଆଉ ଟିକେ ଲାଲ୍ ମିର୍ଚା ପକଉଛେଁ, ଆଉ ଟିକେ ଭଲସେ ଭାଜିଦେମି। ଆଉ ଇ ସାଇଡ଼୍ରେ ଦେଖୁନ୍, ମୋର୍ ସେ ଆମିଲ୍ ସିଝେଇଥିନି ଯେନ୍ଟାକି ସେଟା ସିଝିଗଲାନ, ଗୁଟେ କରେଇରେ ମୁଇଁ ବାହାର କରିଦେଇଛେଁ। ଆଉ ଚାଉଲ୍ ଯେନ୍ଟା ବୁତୁରେଇଥିନି ମୁଇଁ, ସେଟା ଦହି ଆଉ ଚାଉଲ୍କେ ମିଶେଇକିରି ଗ୍ରାଇଣ୍ଡ କରିଦେଇଛେଁ ଆଉ ଆମିଲ୍ରେ ପକେଇ ଦେଇଛେଁ, ଯେନ୍ଟାକି ଫୁଟବା ଇହାଦେ ଭଲସେ ଟିକେ ମିକ୍ସ ହେବା। ଆଉ ଟମାଟରଟା ବାହାର କରିଦେନି, ତାକି ସେଟାକେ ଟିକେ ମ୍ୟାଶ୍ କରିଦେମି, ମିଲେଇ ଦେମି, ଯେନ୍ଥିର ଲାଗି ସେଟା ଫେର୍ ଆମିଲ୍ରେ ଦେମି। ଆମିଲ୍ଟା ତ ରେଡ଼ି ହେଇଯାଇଥିଲାନ, ସେଥିରେ ମୁଇଁ ଇହାଦେ ତଡ଼କା ଦଉଛେଁ। ତଡ଼କାରେ ମୁଇଁ 2 ଚାମଚ ଘି ଦେଲି ଆଉ ପଞ୍ଚ ଫୁଟେନ୍ ଦଉଛେଁ। 2-3 ଚାମଚ ପଞ୍ଚ ଫୁଟେନ୍ ଦେଲି ଆଉ ଶୁଖା ଲଙ୍କା ଦେଇଛେଁ ଆଉ ଲେସିଙ୍ଗା ପତର୍, ଯେନ୍ଟାକି କରି ପତ୍ତା, ସେଟା ଦେଇକିରି ଟିକେ ଫ୍ରାଏ କରମି ଆଉ ସେଟା ଆମିଲ୍ରେ ମୁଇଁ ଛଉଁକା ଦେମି। ଦେଖୁନ୍, ସେଟା ଦେଇଦେଲି ଆଉ ମୋର୍ ଆମିଲ୍ଟା ରେଡ଼ି ହେଇଗଲା ଏଇଟା। ଆଉ ଗୁଟେ କଢ଼େଇନ ନେଇଛେଁ, ଯେଥିରେ କିନି ଅଧା ଚାମଚ ଘି ଦେଇଛେଁ, ଆଉ ଆଗରୁ ଯେନ୍ ମସଲାଟା ଫ୍ରାଏ କରିଥିନି, ସେଟା ଅଧା ନେଇଯାଇଛେଁ, ଆଉ ଏଥିରେ ଟିକେ ଭାଜି ଦଉଛେଁ। ଆଉ ଯେନ୍ ମିକ୍ସ ଭେଜିଟେବୁଲ୍ କରବାର୍ ଲାଗି ଆଗରୁ ଟିକେ ସିଝେଇ ଦେଇଥିଲି, ସେଥିରେ ଟମାଟର ବାହାର କରିଦଉଛେଁ। ସେ ଟମାଟରକେ ଟିକେ ମ୍ୟାଶ୍ କରିଦଉଛେଁ ମସଲାରେ, ଭଲସେ ଟିକେ ତାକେ ବିଲେଇ ଦେମି। ଆଉ ମ୍ୟାଶ୍ ହେଇଗଲା ପରେ ସବୁ ଯେତେ ଭେଜିଟେବୁଲ୍ ଅଛେ, ସେଟାକେ ମୁଇଁ ହେନୁ ମସଲାରେ ଦେଇଦେମି ଇହାଦେ। ହଁ, ଦେଖୁନ୍, ସବୁ ଭେଜିଟେବୁଲ୍ ଯେତେ ଅଛେ, ଚନା, ଯେତେ ଭେଜିଟେବୁଲ୍ କାଟିଥିନି, ତୁନ୍ ଶାଗ୍ ମାନେ ସବୁ ସିଝେଇଥିନି, ସେଟା ଦେଇଦେନି। ଭଲସେ ଟିକେ ଏଟାକେ ମସଲାରେ ଯେନ୍ତା ହେବା, ସେଟା କିନି ଭଲସେ ମିଶବା, ସେଥିର ଲାଗି ମୁଇଁ ଏଇଟା କରୁଛେଁ। ଇ ସାଇଡ଼୍ରେ ମୁଇଁ ଆଲୁ କାଟୁଛେଁ, ଯେନ୍ଟାକି ଛତିର ଲାଗି। ଛତିରେ ଟିକେ ଆଲୁ ମିଶାମି, ଛୋଟ୍ ଛୋଟ୍ କରି ମୁଇଁ ଆଲୁକେ କାଟି ଦଉଛେଁ। ଆଉ ଏ ଦେଖୁନ୍, ଛତିରେ ଦେନି। ଆଉ ସେ ସାଇଡ଼୍ରେ ଯେନ୍ ମସଲାକେ ସେ କଡ଼େଇରେ ଭାଜିଥିନି, ଅଧା ମସଲା ଥିଲା, ସେଥିରେ ସେ ଛତିକେ ମୁଇଁ ଦେଇ ଦଉଛେଁ। ଛତି ଦେଇଛେଁ, ଆଉ ସେଥିରେ ମୁଇଁ ଇହାଦେ ନୁନ୍ ପକଉଛେଁ, ସ୍ୱାଦ ଅନୁସାରେ ନୁନ୍ ଦେମି, ଆଉ ଟିକେ ହଲ୍ଦି ଦେମି ହେଥିରେ, ଆଉ ଭଲ୍ କରି ଟିକେ ଘାଣ୍ଟି ଦେମି। ଆଉ ସେଥିରେ ଛୋଟ୍ଟେ ଟମାଟର ଦେଇଛେଁ ଆଉ ଢକନ୍ଟା ଲଗେଇଛେଁ ଟିକେ ସିଝବା ବୋଲିକରି। ଦେଖୁନ୍, ମିକ୍ସ ତରକାରୀ ବନାବାର୍ ଲାଗି ଯେନ୍ ମୁଇଁ ମସଲା ଦେଇଥିନି, ସେଟା ବି ଟିକେ ହେଇଗଲାନ, ଆଉ ମୁଇଁ ସେଟା ରଖିଦେଲିନ। ଆଉ ଗୁଟେ ପ୍ୟାନ୍‌ରେ ମୁଇଁ 1 ଚାମଚ ଘି ଦେଲି, ଆଉ ସେଥିରେ ଟିକେ ସୋରଷୋ ଦେଲି, ଆଉ ଗୁଟେ ମିର୍ଚାଟେ ପକାଲି। ଆଉ ମୁଇଁ ଆଗରୁ ଜନି କାଟିକି ରଖିଥିନି, ଯେନ୍ଟାକି ଇହାଦେ ମୁଇଁ ସେଥିରେ ଦଉଛେଁ। ଜନିକେ ଟିକେ ସନ୍ତଲା ବାଗି କର୍ମି, ଟିକେ ଫ୍ରାଏ କଲା ବାଗି କର୍ମି। ଆଉ ସେଥିରେ ହଲ୍ଦି ଦେଲି, ଆଉ ନୁନ୍ ଆଉ ହଲ୍ଦି ଦୁହିଟା ଦେଲି। ନୁନ୍ ହଲ୍ଦି ଦେଲି ଆଉ ଛୋଟ୍‌ଟେ ପିସ୍ ଟମାଟର୍ ଦେଇକି ସାଇଡ଼୍ କରିଦେଲି। ଆଉ ଇହାଦେ ମୁଇଁ ନଡ଼ିଆ କୁରିକି ରଖିଥିନି, ସେଥିରେ ମୁଇଁ ଚିନି ପକାଲି, ଆଉ ସେଟାକେ ମୁଇଁ ଭଲ୍‌ସେ ଟିକେ ଫ୍ରାଏ କର୍ମି, ଯେନ୍ଟାକି ମୁଇଁ ସେଟା ଇହାଦେ ମଡ଼ାରେ କର୍ବାର୍ ଲାଗି ଅଛେ। ଆଉ ସେ ସାଇଡ଼୍‌ରେ ମୁଇଁ ଭଜା ବନଉଛେଁ, ଯେନ୍ଟାକି ସାରୁ ଆରୁ କଦଲୀ, ଇଟା ସବୁ ଭଜାର ଲାଗି ସିଆଡ଼େ କରୁଛେଁ। ଆଉ ଇ ସାଇଡ଼୍‌ରେ ମୁଇଁ କଢ଼େଇଟାକେ ଗରମ୍ କରିକି ରଖିଛେଁ, ସେନୁ ତେଲ୍ ଦେଇଛେଁ। ଇହାଦେ ମୁଇଁ ମୁଗ୍ ବୁତରେଇଥିନି, ଯେନ୍ଟାକି ପିସେଇଛେଁ, ଆଉ ସେଥିରେ ଚିନି ଦେଇକରି ଇହାଦେ ବରା ବନଉଛେଁ, ମୁଗ୍ ବରା ବନଉଛେଁ। ଇହାଦେ ତ ବରା ଲଗେଇ ଦେଇଛେଁ, ଯେନ୍ଟାକି ଏନେ ଅଧା ଫ୍ରାଏ ହେଇଗଲାନ। ଏ ଦେଖୁନ୍, ବରାଟା ରେଡ଼ି ହେଇଯାଉଛେନ। ଇହାଦେ ଆଉ ଟିକେ ଗଲେ ସେଟାକେ ମୁଇଁ ବାହାର୍ କରିଦେମି। ଦେଖୁନ୍, ବରା ଲାଲ୍ ଲାଲ୍ ହେଇ ବସ୍ଲାନ। ହଁ, ଏ ଦେଖୁନ୍, ମୁଇଁ ବରା ହେଇଗଲା, ଲାଲ୍ ହେଇଗଲାକେ ଟିକେ ବାହାର୍ କରି ଦଉଛେଁ। ଆମର୍ ମୁଗ୍‌ର ବରାଟା ରେଡ଼ି ହେଇଗଲାନ। ଏ ଦେଖୁନ୍, ଆଉ ସିଆଡ଼େ ଭଜା ବି ରେଡ଼ି ହେଇଗଲାନ, ଯେନ୍ଥିର ଲାଗି ମୁଇଁ ଇହାଦେ ଗୁଟେ ପ୍ଲେଟ୍‌ରେ ବାହାର୍ କରି ଦଉଛେଁ। ଆଉ ଫେର୍ ଯେନ୍ଟାକି ଭଜା ଆଉ ଅଛେ, ବାକିଟା ସବୁ ମୁଇଁ ତାୱାରେ ଲଗେଇ ଦଉଛେଁ, କାଏଁକି ସେଟା ଫେର୍ ଆଉ ଟିକେ ଭଜା ବନବା, ସେଟା ସିଝବାର୍ ଲାଗି ବି ଟାଇମ୍ ଲାଗ୍‌ବା, ସେଥିର ଲାଗି ଲଗେଇ ଦଉଛେଁ। ଆଉ ଏଥିରେ ମୁଇଁ ଢକ୍କନ୍ ଲଗେଇଦେଲି। ଆଉ ଏ ତେଲ୍ ଟିକେ ଫେର୍ ଗରମ୍ ହେଇଗଲାକେ ଯେତେ ମୁଗ୍ ଥିଲା ପିସଲାଟା, ସେଟା ଫେର୍ ମୁଗ୍ ବରା ବନଉଛେଁ। ଏଟା ମୁଗ୍‌ର ବରା ମୁଇଁ ଯେନ୍ ଲଗେଇ ଦଉଛେଁ, ସବୁ ସରିଗଲାନ ଯେନ୍ଟା, ଇହାଦେ ଲାଷ୍ଟ ଏଟା ଲଗଉଛେଁ। ଏଟା ହେଇଗଲାନ। ଏଟା ଫ୍ରାଏ ହେଇଯାଉଛେନ ଇହାଦେ। ଆଉ ଇଟା ମୁଇଁ ମଡ଼ା ପିଠାର ଲାଗି ଯେନ୍ ସୁଜିକେ ଯେନ୍ ସିଝେଇଥିନି, ଏଟାକେ ବାହାର୍ କରିଦେଇଛେଁ ଆରୁ ଭଲ୍‌ସେ ଟିକେ ଚିଟକି ଦେଇଛେଁ ଆଉ ଛୋଟ୍ ଛୋଟ୍ ଗୋଲ୍ ଗୋଲ୍ ବନଉଛେଁ। ଏ ଦେଖୁନ୍, ମୁଗ୍‌ର ବରା ରେଡ଼ି ହେଇଗଲାନ, ଯେନ୍ଟାକି ମୁଇଁ ଲାଲ୍ ହେଇଗଲାକେ ବାହାର୍ କରିଦଉଛେଁ। ଆଉ ଗ୍ୟାସ୍‌କେ ବି ବନ୍ଦ କରିଦଉଛେଁ। ସାଇଡ଼୍‌ରେ ରଖିଦେନି। ମୋର୍ ଭଜା ଯେନ୍ ବସେଇଥିନି, ସେଟା ବି ହେଇଗଲାନ କେଁ ବୋଲି ଚେକ୍ କରୁଛେଁ, ଉଲ୍ଟି ଦଉଛେଁ ଟିକେ। ଆଉ ଟିକେ ତେଲ୍ ଦେଇ ଦଉଛେଁ, ଯେନ୍ଥିରେ କି କମ୍ ହେଇଛେ, ଆଉ ଟିକେ ଢାପି ଦଉଛେଁ ସିଝବା ବୋଲିକିରି। ଆଉ ଯେନ୍ ସେ ମଡ଼ା ବନାବାର୍ ଲାଗି ଯେନ୍ ଗୋଲ୍ ଗୋଲ୍ ବନେଇଥିନି, ସେଟାକେ ପେଡ଼ା ବାଗି ବନେଇକିରି ଗୁଟେ ବୋଲ୍ ଆକାର୍ ଦେଇକରି ସେନୁ ସେ ନଡ଼ିଆକେ ଯେନ୍ କରିଥିନି, ସେଟାକେ ଭରିକରି ବନ୍ଦ କରିଦଉଛେଁ। ଆଉ ଗୁଟେ ବି ବନଉଛେଁ, ପୁରା ସେମ୍ ପ୍ରୋସିଜିଓରରେ ହେନ୍ତା ଛୋଟି ଗିନା ବାଗି ବନେଇଲୁ, ଆଉ ସେଇ ନଡ଼ିଆକେ ହେନ୍ତା ଭରିକରି ସେଟାକେ ବନ୍ଦ କରିଦଉଛେଁ ଟିକେ ପାନି ଦେଇକରି। ଏନ୍ତା ସବୁ ମଡ଼ା ଏନ୍ତା କରି ବନାମି ଇହାଦେ। ଆଉ ଛୋଟ୍ ଛୋଟ୍ କରି ଗୋଲ୍ ସାଇଡ଼୍‌ରେ ଫେର୍ କରିକି ରଖୁଛେଁ। ଯେନ୍ଟାକି ମୁଇଁ ଇହାଦେ ପିଠା ବନାମି, ରାଉଣ୍ଡ ରାଉଣ୍ଡ ସେପ୍‌ରେ ହେବା, ସେଟା ପିଠା ବନାମି ମୁଇଁ ଇହାଦେ। ଦେଖୁନ୍, ଏଟାକେ ଟିକେ ଗୋଲ୍ ଗୋଲ୍ କରିକରି ତାପରେ ଟିକେ ଘି ଲଗେଇଦେମି। ଆଉ ସେଟାକେ ଟିକେ ଦବେଇ ଦବେଇ କରି ସେଟା ବନଉଛେ ପିଠା, ଏନ୍ତା ଗୋଲ୍ ଗୋଲ୍ ସେପ୍‌ର ପିଠା ବନଉଛେ। ଏନ୍ତା ଯେତେ ସବୁ ଗୋଲ୍ ଅଛେ, ସବୁକେ ମୁଇଁ ଇହାଦେ ସେଟା ପିଠା ବନାମି। ଆଉ ତାପରେ ଇହାଦେ ଫ୍ରାଏ କରମି। ଦେଖୁନ୍, ମୋର୍ ସେ ଭଜାଟା ବି ହେଇଗଲାନ, ଚେକ୍ କରିଦଉଛେଁ, ହେଇଗଲାନ। ଆଉ ପ୍ଲେଟ୍‌ରେ ମୁଇଁ ଇହାଦେ ସେଟାକେ ବାହାର କରିଦଉଛେଁ। ତେଲଟା ଗରମ କରିଥିନି, ଗରମ ହେଲାନ କେଁ ବୋଲି ଚେକ୍ କରୁଛେଁ, ଛୋଟ୍‌ଟେ ଗୋଲଟା ଗୁଟେ ଦେଇ ଦେଇଛେଁ। ତେଲଟା ଗରମ ହେଇଗଲାନ, ଆର୍ ଇହାଦେ ସବୁ ମଡ଼ା ଯେତେ ଅଛେ ସବୁକେ ହେନ୍ତା ଛାନମି ଇହାଦେ। ମଡ଼ା ଲଗେଇଥିନି, ଆଉ ସେଟା ଉଲ୍ଟେଇ କରି ହେଟା କଲିନ, ଟିକେ ଲାଲ୍ ହେଇଗଲାନ ହେଟା, ବଏଲେ ମୁଇଁ ବାହାର କରିଦଉଛେଁ। ଏନ୍ତା ସବୁ ମଡ଼ାକେ ଏନ୍ତା କରି ଫ୍ରାଏ କରମି ମୁଇଁ ଇହାଦେ। ଦେଖୁନ୍, ଆଉ ଯେତେ ଅଛେ ସବୁକେ ମୁଇଁ ହେନ୍ତା ଲଗଉଛେଁ, ଦୁଇଟା ତିନିଟା ଲେଖାଁ ଏନ୍ତା କରିକରି ସେଟାକେ ଫ୍ରାଏ କରିଦଉଛେଁ। ଆଉ ତାର୍ପରେ ଯେନ୍ ପିଠା ବି ଥିଲା, ସେ ପିଠା ବି ମୁଇଁ ଇହାଦେ ଲଗେଇ ଦେଇଛେଁ, ଯେନ୍ଟାକି ଦେଖୁନ୍ ସେ ପିଠା ମାନେ ପୁରା ଫୁଲି ଫୁଲି କରି ଅଛେ। ଆଉ ଏଇଟା ହେଇଗଲାନ, ଲାଲ୍ ହେଲା କି ବାହାର କରିଦଉଛେଁ। ଆଉ ଯେତେ ପିଠା ମାନେ ଅଛେ ସବୁ ପିଠାକେ ବି ମୁଇଁ ଇହାଦେ ଛାନିଦେମି। ଦେଖୁନ୍, ଏଇଟା ବି ହେଇଗଲା। ଇହାଦେ ମୁଇଁ ଏଇଟାକେ ବାହାର କରିଦେମି। ଆଉ ଗୁଟେ ସାଇଡ଼୍‌ରେ ମୁଇଁ ଘି ଦେଇଥିନି, ଘି ଦେଇକରି ସେ କିସମିସ୍‌କେ ଟିକେ ଲାଲ୍ କରି ଭାଜିନି ଆଉ ଖିରି ଦେନି ଆଉ ତେଜ୍ ପତର୍‌କେ ବି ସେନୁ ଦେଇକରି ଖିରିରେ ଘାଣ୍ଟି ଦେଲି। ଆଉ ଏଇଟା ଡାଲି ଦା ଲାଗି ତଡ଼କା ବନଉଛେଁ, ଯେନ୍ଥିର୍ ଲାଗି ସୋରଷୋ, କରି ପତ୍ତା ଦେଇକରି, ମିର୍ଚା ଦେଇକରି ଡାଲିକେ ତଡ଼କା ଦେଇଦେଲି। ଖାନା ତ ସବୁ ବନିଗଲାନ, ଇହାଦେ ସବୁ ହେଇସାରଲାନ, ଇହାଦେ ସବୁ ଆମେ ପୂଜା କରମୁ ଆଉ ସବୁକେ ଭୋଗ୍ ଲଗାମୁ। ଯେନ୍ଟାକି ନୂଆଖାଇରେ ସବୁକେ ଭୋଗ୍ ଲଗାସନ୍ ଆଉ ପୂଜା ଥି ଭୋଗ୍ ଲଗାସନ୍, ତାରପରେ ଯାକ ସେଟାକେ ଖାଏସନ୍। ଦେଖୁନ୍, ଇହାଦେ ଆମେ ପୂଜା କରମୁ, ଯେନ୍ଟାକି ଫୁଲ୍ ମାନେ ଚଢ଼ଉଛୁଁ ମହାପ୍ରଭୁକେ। ସବୁ ମହାପ୍ରଭୁ ମାନକେ ଫୁଲ୍ ଚଢ଼େଇ ଦେଲୁନ, ସବୁଆଡ଼େ ଟିକେ ସଜେଇ ଦେଇଛୁଁ। ଇହାଦେ ପୂଜା ଷ୍ଟାର୍ଟ କରମୁ ଇହାଦେ। ଦେଖୁନ୍, ଫୁଲ୍ ମାନେ ଚଢ଼େଇ ସାରଲୁ ସବୁଆଡ଼େ। ତାପରେ ଇହାଦେ ଆଜ୍ଞା ପୂଜା କରବେ, ଯେନ୍ଥିର ଲାଗି କଲଶ ସ୍ଥାପନା କରୁଛନ୍। କଲଶଟା ବସଉଛନ୍ ଇହାଦେ, ଆମ୍ ପତର୍ ଦଉଛନ୍ ଇଟା। କଲଶରେ ଫୁଲ୍ ଚଢ଼ାଲେ ଆଉ ସିନ୍ଦୁର ଲଗଉଛନ୍ ଇହାଦେ। ଏ ଦେଖୁନ୍, ଇହାଦେ ଧୂପ୍ ଦୀପ୍ ସବୁ ତାଙ୍କର୍ ଯେନ୍ତା ପୂଜା କରସନ୍ ନୂଆଖାଇରେ, ସେଟା ମାନେ କରୁଛନ୍ ସେ। ଧୂପ୍ ଦୀପ୍ ଦେଇକରି ପୂଜା କଲେନ। ଆଉ ପ୍ରସାଦ ବି ଚଢ଼େଇଛନ୍। ଦେଖୁନ୍ ଆଜ୍ଞା, ଫୁଲ୍। ପୂଜା କରୁଛନ୍, ଇହାଦେ ମୁଡ଼ିଆ ମାରୁଛନ୍। ଫେର୍ ଆଉ ଗୁଟେ ଠାନେ ଏନ୍ତା ପୂଜା କରୁଛନ୍। ଦେଖୁନ୍, ତାଙ୍କର୍ ସବୁ ଯେନ୍ତା ଯେନ୍ତା ଅଛେ ସବୁ ପୂଜା ପୂଜି କରୁଛନ୍। ଇହାଦେ ତାଙ୍କର୍ ପୂଜା ପୂଜି, ତାଙ୍କର୍ ପୂଜା କରବାରଟା ସରିଗଲାନ। ଇହାଦେ ଆମେ ଦୁଇ ଲୋକ ଇହାଦେ ଫୁଲ୍ ଫୁଲା ଚଢ଼ଉଛୁଁ। ଇହାଦେ ଯେତେ ମହାପ୍ରଭୁ ମାନଙ୍କୁ ସବୁ ଇହାଦେ ପୂଜା କରିଛନ୍ ଯେନ୍ ଯେନ୍ ଠାନେ, ସେ ଠାନେ ସବୁଆଡ଼େ ଫୁଲ୍ ଚଢ଼ାମୁ ଆରୁ ଆଶୀର୍ବାଦ ମାନେ ନେମୁ। ଏଇଟା ଆମେ ପୂଜା କରିସାରଲୁ, ଆଶୀର୍ବାଦ ନେଇ ସାରଲେ, ତାପରେ ଘରର୍ ସମସ୍ତେ ଯେତେ ଅଛନ୍, ସମସ୍ତେ ହେନ୍ତା ଗୁଟେ ଗୁଟେ କରି ସମସ୍ତେ ଏନ୍ତା ପୂଜା କରବେ ଟିକେ ଟିକେ ଆଉ ଆଶୀର୍ବାଦ ନେବେ। ତାର୍ ପରେ ଆମେ ପ୍ରସାଦ ଖାଏମୁ ଆଉ ତାପରେ ସମସ୍ତେ ଖାନା ପିନା କରମୁ। ଏ ଦେଖୁନ୍, ଇହାଦେ ସମସ୍ତେ ପୂଜା କରି ସାରିଲା ପରେ, ଭୋଗ ଖାଇ ସାରିଲା ପରେ ସମସ୍ତେ ଇହାଦେ ଖାନା ପିନା କରୁଛନ୍। ସମସ୍ତେ ଏଇଟା ବଢ଼ା ବୁଢ଼ି ସବୁ ଚାଲିଛେ, ଆଉ ସମସ୍ତେ ଖାନା ପିନା ଇହାଦେ ମିଶିକରି ସମସ୍ତେ କର୍ମୁ। ଦେଖୁନ୍, ଖାନା ପିନା କରି ସାରଲୁନ, ଆର୍ ଇହାଦେ ସମସ୍ତେ ତାର୍ ମାନେ ଜୁହାର୍ କରମୁ, ଯେନ୍ଟା କି ଆଶୀର୍ବାଦ ମାନେ ନେମୁ ବଡ଼୍ ମାନଙ୍କର୍ନୁ। ଏ ଆଜ୍ଞା ନଉଛନ୍, ଦେଖୁନ୍, ତାଙ୍କର୍ ମା ନୁ ଆଶୀର୍ବାଦ ନେଲେ। ଯେନ୍ତା କି ନୂଆ ଖାଇ ସାରଲେ ସମସ୍ତେ ହେନ୍ତା ନୂଆ ଖାଇ ସାରଲେ ହେନ୍ତା ମୁଡ଼ିଆ ମାରସନ୍। ଆରୁ ଏଟା ଆମର୍ ବାବୁ ଆସ୍ଲା, ତାର୍ ଦିଦିକେ ମୁଡ଼ିଆ ମାରୁଛେ ନୂଆ ଖାଇଲା ଯେ। ଏଟା ମୁଇଁ ଆଜ୍ଞାକେ ଜୁହାର୍ କରୁଛେଁ, ନୂଆଖାଇ ଜୁହାର୍। ଆଉ ବାବୁ ତାର୍ ବାପାକେ ବି ହେନ୍ତା ଜୁହାର୍ କରୁଛେ ଇହାଦେ। ନୂଆଖାଇ ଜୁହାର୍, ହ୍ୟାପି ନୂଆଖାଇ। ହ୍ୟାପି ନୂଆଖାଇ। ବାବୁ ଇହାଦେ ମତେ ଜୁହାର୍ କରବା, ଯେନ୍ଟା ପଚରଉଛେ। ଏନ୍ତେ ଜୁହାର୍ କରିସାରଲା। ତାକେ ଧରଲେ କିନି ତାହାକେ ବହୁତ୍ ଏଇଟା ଲାଗ୍ସି। ଆରେ ହସ୍ବା ବହୁତେ। ଆଉଥରେ କର, ତମେ ତ ହେନ୍ତା କରିଛ। ଏ ଦେଖୁନ୍, ଟିକେ ମସ୍ତି ହେଇଯାଉଛେ। ତାକେ କିନି ଆର୍ ଟିକେ ଏଣ୍ଟରଟେନମେଣ୍ଟ ହେଇଯିବା। ଏ ଦେଖୁନ୍। ବସ। ଆଉ ଥରେ ଏଇଟା କରବା, ଜୁହାର୍ କରବା, ଯେନ୍ଟା କି ମସ୍ତି କରବାର ଅଛେ ଟିକେ। ବଡ଼ ମଣିଷ, ସତ କଥା କହ। ଆଉ କାଣା କି? ଆଉ କାଣା କାଣା ଅଛି କି ତୋର? ହଁ, ଭଲ୍ କରି ସ୍ଥିର୍ ହେଇକରି, ଭଲ୍ ହେଇକରି, ଶାନ୍ତ ହେଇକରି ଥିବୁ, ବଡ଼ ମଣିଷ ହବୁ। ହେବା କି ନି? ଖାଲି ମା ବାପାର ଲାଗି ନାଇଁ, ସମସ୍ତଙ୍କର ନାଁ ରୋଶନ ହେବା, ହେନ୍ତା ଭଲ୍ କାମ କରବୁ। ହଁ। ହେବା କି ନି? ହଁ। ହ୍ୟାପି ନୂଆଖାଇ। ହ୍ୟାପି ନୂଆଖାଇ।